ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୁହାର ସମସ୍ତଙ୍କେ, ଜୟ ମା ସମଲେଇ। କେନ୍ତା ଅଛନ୍ ଆପଣମାନେ? ଆମେ ତ ଭଲ୍ ଅଛୁଁ, ଆଶା କରୁଛେଁ ଆପଣମାନେ ବି ଭଲ୍ ହେଇକଥିବେ। ଆରୁ ଆଜି ତ ମୁଇଁ ଇଟା ବାହାରିଛେଁ ସିନାପାଲି ଯିବାର୍ ଲାଗି। ଆମ୍ ଶୁଖେଇ ଆସିଥିନି, ଯେମିତି ଭିଡ଼ିଓ ଟିକେ ଷ୍ଟାର୍ଟ କରିଦେସି ବେନି। କାଲି ବି ସିନାପାଲି ଯାଇଥିନୁ ଆମେ ସନ୍ଧ୍ୟାରେ ବୋଲେ ତ ମୋର୍ ଆକ୍ଚୁଆଲି ଆଧାର କାର୍ଡ଼ ଚେଞ୍ଜ କରବାର୍ ଲାଗି, ମାନେ ଜନମ୍ ତାରିଖ ଚେଞ୍ଜ କରବାର୍ ଲାଗି। ତ କାଲି ଜାନିଛ ପୁରା ଧୁମାଧୁମ୍ ବର୍ଷା ହେଇଛେ, ପୁରା ଏତ୍କି ବର୍ଷା ଯେ ପୁରା କାଦୁଅ ହେଇଗଲା। ମୋର୍ ଆମ୍ ସରା ସବୁ ବରବାଦ୍ ହେଇଗଲା, ମାନେ ହେଟା ପୁରା ପତପତି କରି ଭିଜିଗଲା, ଇଟା ହିଟବାରଟା ଭିଜିଗଲା, ହେଇଟା ହିଟି ସାରିଥିଲା ନା ଶୁଖା ପୁରା ଠନଠନାଟା, ଏଇଟା ପାଗଲାଟା ନେଇ କେଁ, ଇଟା ବି ପୁରା ପତପତା ଭିଜି ଯାଇଛେ, ପାଗଲାଟା ଭିଜି ଯାଇଛେ, ମାନେ କାଣା କହେମି ଆରୁ। ତ ଇଟା ମାନକେ ମୁଇଁ ଶୁଖେଇ ଆନିଛେଁ, ଇଟା ବି ଭିଜି ଯାଇଛେ, ତ ସବୁ ଇଟା ଜିନିଷ। ଆରୁ ଇଟାକେ 4 ଦିନ ଶୁଖେଇଥିନି ବହୁତ ଝନଝନା କରି, ଫେର୍ ଇଟା ଭିଜି କରି ପୁରା ଇଟା ହେଇଯାଇଛେ, ପୁରା ସେ ପେନ୍ ଦେଇକରି ଘାଣ୍ଟଲା ବାଗି ହେଇଯାଇଛେ ଜିନିଷ। ତ ଇଟାକେ ମୁଇଁ ଶୁଖେଇ ଆସିଛେଁ ଇଟା, ଆର୍ ଶୁଖେଇ ଦେମି ଆର୍ ଏବେକା ଯିମି ଲକ୍ଷ୍ମୀ ବସ୍ ଯେନ୍ଟା କିନି ହେତି ବେଲେ କାଲ୍କିନୁ କିନି ଛୁଟି ହେବା ନା, ତ ହେଥିର୍ ଲାଗି ଜେସେ କରିଦେମି ବେନି। କାଲି ଦେବ୍ରଟା ହେଲା, ମୋରଟା ନାଇଁ ହେଲା, ମୋର୍ ଅରିଜିନାଲ୍ ସାର୍ଟିଫିକେଟ୍ ନାଇଁ ନେଇଥିନି ବୋଲିକରି। ତ ଦେବ୍ରଟା ଭୋଟର କାର୍ଡ଼ ଧରିଥିନି, ହେଇଗଲା, ମୋରଟା ନାଇଁ ହେଲା। ତ ଆଜ୍ ଫେର୍ ଥରେ ଯାଉଛୁଁ। ଆମର୍ ଆମ୍ ସରା ପୁରା ଢନ୍ ଢନା ଛନ୍ ଛନା ହେଇକରି ଶୁଖି ଯାଇଥିଲା। କେନ୍ ଗୁଟେ ବି ଘିଚି ନାଇଁ ଦି ଜାନିଛ, ପଛେ ନନୀର୍ ମା ସେଟା ଫେର୍ ଘିଚି ଦେଲେ ଯେ ସେଟା ବି ପତପତି ସାରିଥିଲା ନା। ଶୁନ ତ, ଏଠି ଚାପଡ଼ା ଗୋଟେ ଫୁଟେଇ ଥୁଆ ଦେଇକିନି, ଜତି ହିଟେ ଦେସି ବେଲା ନି ଗଲା। ତ ଚାଲନ୍ ଫେର୍ ଯିମା। ମା। କାଲିର ବର୍ଷା କିନି ଏତ୍କି ବର୍ଷା ଯେ କାଣା କହେମି। ତ ମୋର୍ ତ 100ଟା କାମ୍ ଛାଡ଼ି କରି ଯିବାକେ ପଡୁଛେ। ନେଇ ବି ଯାଇଥି ଜିନିଷ କିନି, ବାକି 100ଟା କାମ୍ ଅଛି, ହେଥିର୍ ଲାଗି ଯିବାକେ ପଡୁଛେ। ଇଆଡ଼େ ବି କାମ୍ ଆର୍ ସିଆଡ଼େ ବି କାମ୍, କେଁ କରମି କହ? ଜଲ୍ଦି ଚେଞ୍ଜ କଲେ କିନି ମୋର୍ କାମ୍ ଅଛି, ହେଥିର୍ ଲାଗି ତନ୍ଦ୍ରା ହଉଛେ, ନାହେଲେ ଇଲେକ୍ସନ୍ ସରଲା ପରେ ବି କରତି। ମୋର୍ କାମ୍ କିନି ଗୁଟେ ଦିନେ କେବେ ବି ନାଇଁ ବନେ, ତିନ୍ ଥର୍ ଚାର୍ ଥର୍ ଗଲେ ଯିକରି ଜାଣା ବି କାମ୍ ବନସି। ତ ସରଫ ଦିନ ରଖିଦେଇଛେ, ମୁଇଁ ଶିରା କରିଦେବି ଛୁଆ ପିଲାମାନେ, ହାରଭେଷ୍ଟର ରଖିଦେସି। ତ ଲକ୍ଷ୍ମୀ ବସ୍ ଆସ୍ଲା ନା କି ନାଇଁ ଯେ ଯିବାର୍ ପଡ଼ବା ତ, ଆର୍ ନାଇଁ ଗଲେ କେନ୍ତା କର୍ମା? ବାକି ଲକ୍ଷ୍ମୀ ବସ୍ ଚାଲଲା ଏକଲା ବି ଯାଇ ହଉଛି, ଯାହା ବି ହଉ। ତ ଆପଣମାନେ ଭିଡ଼ିଓ କଣ୍ଟିନ୍ୟୁ ରହିବେ, ଭିଡ଼ିଓକୁ ଲାଇକ୍ କରିବେ, ସେୟାର କରିବେ, ସବସ୍କ୍ରାଇବ୍ କରିବେ। ଚାଲୁନ୍ ଯିମା। ଆଜି କିନି ବସ୍ ବହୁତ ଲେଟ୍ରେ ଆସ୍ଲା, ମାନେ 7:20ରେ ଆସି ଆଜ୍ ପୁରା 8 ପାଖାପାଖି ଏନ୍ତା ଆସ୍ଲା। 8 ପାଖାପାଖିରେ ଫେର୍ ଆମେ ବସ୍ ଆସ୍ଲା ପରେ ବସ୍ଲୁଁ। ବାପା ଆର୍ ମୁଇଁ ଯାଉଛୁଁ, ବାପା ଫୁରସୁଣ୍ଡ ଯିବେ, ମୁଇଁ ସିନାପାଲି ତକ୍ ଯିମି। ତ ମୁଇଁ ଗଣ୍ଡାବେହେଲି ତକ୍ ଯିମି ଆକ୍ଚୁଆଲି, ସେନ ମୋର୍ ଆଧାର କାର୍ଡ଼ ଚେଞ୍ଜ କରମି। ତ ମୁଇଁ ବାହାରି ସାରିଛେଁ, ବସ୍ ପୁରା ଖାଲି, ପଛ୍ ସାଇଡ଼୍ରେ ଲୋକ୍ ଗୁଟେ ଖାଲି ବସିଛେ, ଆଗ୍ ବାଟେ ଦୁଇ ଚାର୍ଟା। ତ ଦେଖୁଛନ୍ ତ ଆମର୍ ଗାଁର ଭିଉ କେତେ ସୁନ୍ଦରୀ ଦିଶୁଛେ ନା, ଆମର୍ ଗାଁ। ତ ଚାଲଲୁ ଆମେ ଯିମା। ଇଟା ଗୁଟେ ପାହାଡ଼ ଉପରେ ଗୁଟେ ମନ୍ଦିର୍ ସାୟଦ୍ ଅଛି କି କାଣା, ସିଢ଼ି ବନିଛେ ମନ୍ଦିର୍, ଲେକିନ୍ ମୁଇଁ ଅନୁମାନ କରି ଦେଖିନି, ମତେ ନାଇଁ ଦିଶଲା। ମୁଇଁ ସାୟଦ୍ କାଣିଟା, ହେଥିର୍ ଲାଗି ନାଇଁ ଦିଶଲା ବଲସି। ତ ଯେନ୍ ମାନେ ଯଦି ଗଣ୍ଡାବେହେଲି ଆରୁ କିର୍କିଟା ମଝିନା ଯଦି କେନ୍ ଗାଁର ଲୋକ୍ ମାନେ ମତେ ଦେଖୁଛନ୍ ବେଲେ ହେ ବତାବ, ହେଟା କେନ୍ ମନ୍ଦିର୍ ଅଛି କାଣା ଯେ। ମୁଇଁ ସିଢ଼ି ଦେଖିନି ବୋଲ ତ ଯେନ୍ଟା କି ଉପରକେ ଯାଇଥିଲା। ତାପରେ ମୁଇଁ ଗଣ୍ଡାବେହେଲିରେ କାମ୍ ସାରଲି, ମୋର୍ ଆଧାର କାର୍ଡ଼ ବନେଇ କରି ଯେନ୍ତା ବାହାରିଛେଁ, ସେନ୍ତା ବସ୍ ଆସ୍ଲା। ତ ମୁଇଁ ସିନାପାଲି ଲାଗି ପଲେଇ ଗନି, ଷ୍ଟେଟ୍ ବ୍ୟାଙ୍କ ସାମ୍ନାରେ ବସିଛେଁ। 10 ବଜେ ଏଖା କିନି ବସ୍ ଛାଡ଼ସି ଆର୍ 10 ବଜେ ଏଖା ବ୍ୟାଙ୍କ ଖୁଲସି, ତ କାମ୍ ବି କିଛି ହୁଏ ନାଇଁ। ଆରୁ ମୁଇଁ ଭକୁଆ ବାଗି ବସିଛେଁ, ଯଦି କାମ୍ ହେବା ତ ଅଟକିମି, ନାଇଁ ହେଲେ ଫିର୍ ଯେନ୍ ଫିରବାର୍ ବସ୍ରେ ପଲାମି। ତ ବସ୍ ସେଟା ଥିଲା କଥା। ଆରୁ ଇନ ସମସ୍ତେ ବୁଢ଼ୀ ମା ମାନେ ଥିଲେ, ଲେକିନ୍ କେତେବେଲେ ବ୍ୟାଙ୍କ ଖୁଲବା ଯେ କିଜାନି। କାଲିର୍ ବନେଇଥିଲୁ ହେ ଗୁପା, ଦିନ ଭର ମେହନତ କରି। ଚାବି ଦେ, ଚାବି। ଚାବି ହେ ଲଗା ଥିଲା। ଯା। ଆଜ୍ ବନ, ହେ କଇଁଚି କେ ହେନ୍ତି କରି ନାଇଁ ପକାବୁ, ଅବସ୍ଥା ହେଲେ ହେଟା କାମ୍ ନାଇଁ ଦିଏ ନା। ମୁଇଁ ଆସ୍ଲି ଘର୍, ଏବେକା ରାନ୍ଧ୍ମି। ଫୋନ୍ କରସି, ମାଛ୍ ପଠେଇଦେମି ବୋଲିଥିଲେ। କେନ୍ତା କରଛନ୍ ଯେ, ମାନେ ଗାଡ଼ି ଟାଇମିଂ ଠିକ୍ ନାଇଁ ଜାନିଛ, ଯିବା ଆସବାର ଅସୁବିଧା ହେଇଯାଉଛି। ମାନେ ଯେନ୍ ଗାଡ଼ିଥି ଯାଇଛେଁ, ସେ ଗାଡ଼ିଥି ଯଦି ଫିରମି ବଲବ ବେଲେ କିନି ଫିରି ନାଇଁ ପାର, ଆରୁ ଯଦି କାମ୍ କରବ ବେଲେ ସତେ ନାଇଁ ଫିରି ପାର। ମୋର୍ କାମ୍ ନାଇଁ ହେଲା ବୋଲିକରି ମୁଇଁ ଆସି ପାରନି 11 ବଜାର ଗାଡ଼ିତେ। ମାନେ ଦେଖ, 10 ବଜେ ତ ବ୍ୟାଙ୍କ ଖୁଲୁଛେ, 10 ବଜେ ସେ ଗାଡ଼ି ରିଟର୍ନ କରୁଛେ, ତ ବ୍ୟାଙ୍କର କାମ୍ ଟିକେ ନାଇଁ ସାରଲେ କେନ୍ତା ଆସ୍ବ କହ? ମାନେ 10 ବଜେ ତ ସବୁ, ଏକ୍ଚୁଆଲି ସବୁ ଅଫିସ୍ ମାନେ ଖୁଲସି। 10 ବଜେର ଆଗରୁ ଯାହା କାମ୍ ଥିବା ବେଲେ କରିପାରବ ତ କରିପାରବ, ବୁଲି କରି ପଲେଇ ଆସ୍ବ, ନାଇଁ ହେଲେ ନାଇଁ। ତ ମୁଇଁ ଆସ୍ନି, ମାଛ୍ ଆନ୍ମି ବୋଲିଥିଲେ, ଫୋନ୍ କରି ଦେଖ୍ସି, ମାଛ୍ ଆନ୍ମି ବୋଲେ ମାଛ୍ ଭାଜ୍ମା, ବାସି ଖାଏମା। ତ ମୁଇଁ ଆର୍ କିଛି ବି କାଣା କରବ କହ? ଏ ବୋଉ, ଟମାଟୋ କେନ୍ କହିଛି କେ ଦେଖନୁ। ବ୍ୟାଙ୍କ ଆକାଉଣ୍ଟ କନଭର୍ଟ କରମି ବୋଲିଥିନି, ମିନି ଆକାଉଣ୍ଟକେ ବିଗ୍ ଆକାଉଣ୍ଟରେ, ଲେକିନ୍ ମୋରଟା ନାଇଁ ହେଇପାରଲା, ମାନେ ସେଟା ଶନିବାର ଆର୍ ମଙ୍ଗଳବାର ହେସି। ତ ମୁଇଁ ଏବେକା ଯାଏସି ଆରୁ କାଣା କରସି ଯେ ଦେଖ୍ମି, ତାପରେ ଆପଣମାନଙ୍କର ସହ କଥା ହଉଛେ। ପହେଲା କାମ୍ ତ ଇଟା ହିଁ କରମି। ଆମ୍ ଦେଖୁଛନ୍ ତ କେତେ ଖରାପ୍ ହେଇଯାଇଛେ। ମା ଆନି ଦେଇଥିଲେ, ଯେନ୍ଟା କି ଗଛୁ ବେଟୁଛନ୍ ହେ, ଆରୁ ସେ ଆମ୍କେ ରଖିଥିସନ୍, ରଖିଥିସନ୍, ଖରାପ୍ ହେଇ ସାରଲା ପରେ ଆନି ଦେସନ୍। ଇଟା ଯଦି ଫିକି ଦେମି ବେଲେ ଫେର୍ ଗୁଏଲ୍ ଦେବେ ଯେ ହଁ, ଫିକି ଦେଲା ବୋଲିକରି। ଆର୍ ଯଦି ରସ୍ ଇଟାକେ ଚିପମି ବେଲେ କିଜାନି କେନ୍ତା ହେବା ଯେ ମୁଇଁ ବି ନାଇଁ ଜାନେ। ତ ଖରାପ୍ ହେଇ ସାରିଛେ ଅଲରେଡ଼ି ସେ ଆମ୍ଟା, ତ ହେଥିର୍ଲାଗି ମୁଇଁ ସେଟାକେ ଭଲ୍ ଭଲ୍ଟାକେ ବାଛି କରି ରସ୍ ଚିପମି ଆରୁ ଖରାପ୍ଟାକେ ମନକେ ସବକେ ଫିକି ଦେମି। ତ ଇନ ପ୍ରୋସେସ୍ ମୋର୍ ଚାଲିଗଲା, ଚାଲି ସାରିଛେ। ଆରୁ ପହେଲା କାମ୍ ତ ଇଟା ହିଁ ଅଛେ। ଦେବ୍କେ ଫୋନ୍ କନି, ଲେକିନ୍ ଦେବ୍ ତ କେଜାନି କାଣା କାମ୍ କରୁଛନ୍ ଯେ ଭଗବାନ୍ ଜାନିବୁ, ଆର୍ ରିସିଭ୍ ହିଁ ନାଇଁ କରବାର୍। ତ ସେଥିର୍ ଲାଗି ମୁଇଁ ଭାବଲି ଭେଲ୍ ଆନିକରି ଆସ୍ବେ। ତ ତୁନ୍ ପହେଲା ନାଇଁ ରାନ୍ଧେ, ବାସି ଭାତ୍ ତ ଅଛେ, ବାସି ପଖାଲ୍ କରିଥିନି ବୋଲ ତ କାଲ୍‌କେ ଲେଟ୍ ହେବା ନାଇଁ ହେବା ବୋଲି। ସେ ବ୍ୟାଙ୍କରେ ମୋର୍ କାମ୍ ନାଇଁ ହେଲା ବୋଲି ସିନା ମୁଇଁ ପଲେଇ ଆସ୍ନି ମଙ୍ଗଳବାର୍ ଦିନେ କି ଶନିବାର୍ ଦିନେ ହେବା ବେଲାକେ, ନାଇଁ ହେଲେ ତ ଫେର୍ ଅଟକିଥିତି। ତ ହେଥିର୍ ଲାଗି କିନି ମୁଇଁ ବାସି ଦୁରା କରିଦେଇଥିନି କାଲି ରାତି ଆସ୍ଲାକେ, ହେଥିର୍ ଲାଗି ରାନ୍ଧ୍ନି। ଏତେ ଧୁକା ଧୁଏନ୍ ଦେଲା ଯେ କିନି ସବୁ ଆମ୍ ଭିଜିଗଲା ମୋର୍, ଆରୁ କେନ୍ ବି ଘିଚି ନାଇଁ ଦି। ତାର୍ ଆଇ ଥିଲେ ମାତର୍ ସେମାନେ ବି ନାଇଁ ଘିଚି ଦି, ଆର୍ ତାର୍ ବଡ଼ମା ତ ଯାଇଥିଲେ, ନନୀ ଆର୍ ଅଂଶିକା ଆମ୍ ବେଟି ଯାଇଥିଲେ ଡାକବାର୍ ଲାଗି, ଖୁବ୍ ଧୁକା ଦେଲା କେନୁ ଇଆଡ଼େ। ଆମେ ତ ନାଇଁ ଭିଜି ବଲ ତ ସେ ଆଡ଼କେ ହେତ୍କି ଧୁକା ନାଇଁ ଦେଲା, ତ ମୁଇଁ ଭାବଲି ଧୁକା ନାଇଁ ଦଉଥିବା, ଇଆଡ଼େ ଧୁକା ଦଉଛେ, ସିଆଡ଼େ ଧୁକା ନାଇଁ ଦେବାର୍ କେନ୍ତା ଜାନବ କହ? ତ ବସ୍ ଏନ ଅଂଶିକା କୁରି ହଉଥିଲା, ତାକେ କୁରି ହ ବୋଲିକରି କହେନି ଯେ ସେ କିନି ମୋର୍ ବାଗି, ତୋର୍ ବାଗି କୁରି ହେମି କେଁ ବଏଲା, ହଁ ଯା କୁରି ହେବୁ ବେନି। ତ ଇଆଡ଼େ ଗୁଟେ ଚେପନା, ହିଆଡ଼େ ଗୁଟେ ଚେପନା, ମୁଡ଼େ ନା ଚେରେ ଗୁଡ଼ା ବନେଇ ଦେଇଛେ। ବସ୍ ଖାଲି ଚେରେ ଆସିକରି ରହେବାର୍ ଅଛେ, ମା ବୁଆ ଦୁଇଟା ଚେରେ ଆସିକରି ରହେବେ ବାଗି ଲାଗୁଛେ ହେ ଗୁଡ଼ାତି। ତ ଅଂଶିକା ତାପରେ ମୁଇଁ ନାଇଁ ଜାନେ ହେନ୍ତା ହେଲେ ତୁଇ କୁରି ଦେ, ତୁଇ କୁରି ଦେ ବୋଲିଥିଲା। ତ ମୁଇଁ କାମ୍ କରୁଛେଁ, ରହ ପଛେ କୁରି ଦେମି ବୋଲି ତାକେ କହେନି। ସବୁ ଲୋକ୍ କିନି ପଚରାସନ୍, ତମର୍ ତ ଆମ୍ ଗଛ୍ ନାଇଁ ନା, ଆରୁ ଆମ୍ ପିଠା କେନ୍ତା ବନଉଛ ବୋଲି। ତ ଆମ୍ ଗଛ୍ ଆମର୍ ନାଇଁ ନା, ଲେକିନ୍ ପାଖର୍ ଆଖର୍ କିନି ଆମ୍ ଗଛ୍ ମାନେ ବହୁତ୍ ଅଛେ। ତ ଆମେ ବେଟି ଯାଏସୁଁ, ଆମ୍ ଯେତେବେଲେ ଧୁକା କରସି, ଛୁଆମାନେ ବି ବେଟି ଆନସନ୍। ତ ହେଥିର୍ ଲାଗି କିନି ଆଚାର୍ ନାଇଁ ବନେଇ ପାରୁଛୁଁ, ଆମେ ପିଠା ବନଉଛୁଁ। କାରଣ ଆଚାର୍ ବନାବାର୍ଟା କିନି ଗଛୁ ଆମ୍ ତୁଲବାକେ ପଡ଼ସି, ତଲୁ ଥାଇକରି ଝାରଲେ ନାଇଁ ହୁଏ, ହେଥିର୍ ଲାଗି ଆଚାର୍ ବନେଇ ନାଇଁ ପାରୁଛେଁ। ବାକି ଇଟା ତ ବେଟି ଆନବାର୍ ଜିନିଷ୍ ଏ, ଯେନ୍ଟା ମୋର୍ ହାତେ ହେସି ମୁଇଁ ସବୁ କାମ୍ କରି ପକାସି, ଯେନ୍ଟା ମୋର୍ ହାତେ ନାଇଁ ହୁଏ ସେଟା କେନ୍ତା କର୍ମି ଆର୍ କହ? କହି କହି ଅଥା ହେଇଯାଏସି, ଲାଷ୍ଟ୍‌କେ ତୁମ୍ ପରସି, ପରୁ ବି ଆମ୍ ଆଚାର୍ ନାଇଁ ବନାନି, ଏସୁ ବି ନାଇଁ ବନାବାର୍। ଘରେ ଘର ଜିନିଷ୍ ଟିକେ ବନେଇଥିଲେ କିନି ଜାନିଛନ୍ କେତେ ଫାଏଦା ଦେସି କହ କିନି। ତ ମାନେ ଦେଖ, କେତେବେଲେ ଜର୍ମୁ ଟିକେ ହଉଥିବା ଖାଇ ପାରବ, ଘିନି ଆନିଥିବ ବଏଲେ ତ ଖାଏବ, ଆର୍ ନାଇଁ ଘିନି ଆନିଥିବ ବଏଲେ ତ ଖାଏବାକେ ବି ନାଇଁ ମିଲେ। ତ ଇନ ସବୁ ରସ୍ ମୁଇଁ ଚିପି ଦେନି, ଆରୁ ଇଟା ଅଂଶିକା କହେଲି ଜାନେ ଚୁଆଁ ସାଲେ ରଖିଦେବୁ ବୋଲି। ଆର୍ ଏବେକା ରସ୍‌କେ ଅଟାମି, ବାସି ତ ଅଛେ, ତୁନ୍ ତ ନାଇଁ ରାନ୍ଧବାର୍ ତାଲେ, ତ ସେତେ ଟାଇମ୍ ତକ୍ ରସ୍ ଅଟୁଥାଉ। ତ ବସ୍ ସେଟା ଥିଲା କଥା। ଆର୍ ଇଟା ଟିକେ ପୁଛି ପୁଛା ବି ପକାସି। ତ ମୁଇଁ ହେନ୍ତା ସବୁଦିନ୍ ସବୁବେଲେ ହେନ୍ତା ହିଁ ପୁଛୁଥିସି ଟିକେ ଟିକେ, ଯେତେବେଲେ ବି ଦେଖା ପାଏସି ଟିକେ ବାକି ପୁଛୁଥିସି। ତ ଆମେ କିନି ଆମ୍ ଗଛ୍ ବୁନ୍ ତଲେ ରହେସୁଁ, ସେଥିର୍ଲାଗି ଆମ୍‌କେ କିନି ଆମ୍ ଖାଏବାର୍ ଲାଗି ଇଚ୍ଛା ନାଇଁ ଲାଗେ। ଯାହାର୍ ପାଖେ ଯେନ୍ ଜିନିଷ୍ ନାଇଁ ଥାଏ, ସେ ଜିନିଷ୍‌କେ ଲୋଭ୍ ବୋଲିକରି ନାଇଁ କହେସନ୍ କେଁ ହେନ୍ତା। ତ ଆମର୍ କିନି ଆମ୍ ଗଛ୍ ନାଇଁ ଥିତା ବେଲେ କିନି ଆମ୍‌କେ ବି ମନ୍ ଲାଗତା ଆମ୍ ଖାଏତୁଁ, ଖାଏତୁଁ, ଖାଏତୁଁ ବାଗି। ଲେକିନ୍ ଇଚ୍ଛା ହିଁ ନାଇଁ ଲାଗବାର୍ ଆମ୍‌କେ ଏବେ, କାଁ କରବ କହ? ସେ ଆମ୍‌କେ ରସ୍ ଚିପୁଛୁଁ କିନି। क्या हुई? ଦିଅ ତ, ଧାର ଦିଅ। ତାରିଫ ତ କିଛି କେବେ ନି କର। ଛି। ମାଛ୍ କେଁ ହେଲା ନି ଆନଲ? ମାଛ୍ କେଁ ହେଲା ନି ଆନି? ହଁ। ମାଛ୍ ବେଲେ ଯିଏ ବୋଲିଥିଲ। ହଁ, ତ 11 ବଜେ ମୁଇଁ ଫୋନ୍ କଲି, ତମେ ରିସିଭ୍ କଲ କାଏଁ? ରିସିଭ୍ କଲ କାଏଁ ବେଲେ? ତ ବାହାରିବାର ଆଗରୁ ଫୋନ୍ ତ ଦେଖୁଥିବ ନାଇଁ, ଟାଇମ୍ କେତେ ହେଲା ନା ଦେଖସି, ହେ ଯିମି, ଘର୍ ଯିମି, କିଛି ତ। 11 ବଜେ, 9 ବଜେ ମାଛ୍ ସରି ଯାସି। ଧର, ଧର, ବଟକରା। ବଟକରା ବେଲେ କେଁ? ପଛ୍ ଆଡ଼େ ଧାର କରି ଦିଅ, ଢୁଲୁଛେ ବୋଇଲେ ତମକେ। ବଟକରା ଦିଅନି କେଁ? ବଟକରା କେନ୍ତା ଦେ? ହଁ, ବଟକରା ଦେଲେ ଦେବା। ଟେକନା ତରବୁଜ ବି ଆନିଛ କେଁ? ଅଙ୍ଗୁର। ମାନେ ଯାହା କମଉଛ, ଇ ସବୁ ଖାଇବାର୍ ଥି ସାରୁଛ ନା, କାଏଁ ଲାଗି? ମଣିଷ ଜୀବନରେ ଆର୍ କାଁ, ଆମେ କାଁ ଲୋକର୍ ଲାଗି କମଉଛୁ, ନିଜର୍ ପେଟର୍ ଲାଗି କମା ହଉଛେ ଏଇଟା। ତ କମେଇ କମେଇ କରି ମତେ ଦିଅ ନା। ମୁଇଁ ଭିକାରୀ ଗୁଟେ ଅଛେଁ, ମୋର୍ ସେ ମାସର୍ ପଇସା 2 ମାସ୍ ହେଲା ଆନତେ ତମେ। ଟେଲର ମେସିନ୍ ଗୁଟେ ଆନତି। ଗ୍ରୁପ୍ ତ ଉଠେଇ ଦିଅ ବେଲେ ବାବୁ, ତମେ ତ। ତେନେ ତ ଲୋକକେ ଗ୍ରୁପ୍ ବନ୍ଧାବନି କେଁ? ହଁ, ଖୁବ୍ ବାନ୍ଧୁଛ ନା। କେନ୍ ବାନ୍ଧସି? କିରିଆ ପାର ଯେ ମୁଇଁ ନି, ତମେ ନି ବାନ୍ଧବନି। କେବେ ନି ବନ୍ଧିମ କାଏଁ ନା, ହେଲା? ଯାହା। ଇ ମାସର କଥା? ଗଲା ବର୍ଷ। ଇ ମାସର କଥା ପାସରିଲ କେଁ? ଇ ମାସେ ମୁଁ ବାନ୍ଦର ତମେ? ନି। ଆତ୍ମା ବାନ୍ଧଲା, ଆତ୍ମା। ହଁ, କେନ୍ ସନତରା ହାନ୍ତି ରେ? କେନ୍ ତ ପାଞ୍ଚଟା ସନତରା। ଇ, ହେନ୍ତା କାମ ନି କରେ। ଆମରସ୍ ଟିକେ ଅଟଉଛେଁ ମୁଇଁ, ଦେଖୁଛ କି ନି? ଏଟା ଅଟଲା ବେଲେ ଏଥି ଚିନି ଟିକେ ଦେମି, ମିର୍ଚା ଗୁଣ୍ଡ ଟିକେ ଦେମି ଆର୍ ସୁକାମି। କେତେ ବତରେ ଡବକୁଛେ, ଆମେ ତ ନାଇଁ ଖାଉଁ ଆମ୍, ରସ୍ ଚିପି ଚିପି ବାସ୍ନା ଶୁଙ୍ଘି ଶୁଙ୍ଘି ଏଖା ଏକ୍ଚୁଆଲି ଇଚ୍ଛା ମରିଗଲାନ ସାୟଦ୍। ତ ଇନ କିନି ଆୟୁକେ ପଠେଇଥିନି ମିର୍ଚା ଗୁଣ୍ଡା ଚିନି ଆନବାର୍ ଲାଗି, ତାପରେ କିନି ଦେବ୍ କହେଲେ ଟିକେ ଉତରେ ଲାଗବ ବୋଲି, ତ ମୁଇଁ ନାଇଁ ବୋଲୁଥିନି। ତ ଦେଖୁଥିଲ କିନି କେନ୍ତା ବତରେ ମୁହଁ ଇ କରିଥିଲେ ଯେ, ତ ପେଟେ ଭୁସି ଦେମି ଇଟାକେ ବୋଲୁଥିନି ମୁଇଁ। ତାପରେ ଉତରେ ଉତରେ ଲାଗନି। ଆରୁ ସମସ୍ତେ ପଚରାସନ୍, ଜଣେ ମତେ ପଚରଉଥିଲେ ବହୁତ ଦିନ ହେଲାନ ଏକ୍ଚୁଆଲି, ତରବୁଜ ଗୁଟେ ଦେଖୁଛ କେଡ଼େ ବଡ଼ଟା ଆନିଥିଲେ। ତ ପଚରଉଥିଲେ ଯେ ଦିଦି, ଦେବ୍ ତ କମାସନ୍, ଜୁଆ ବି ନାଇଁ ଖେଲନ୍, ଖରାପ ଆଦତ୍ କିଛି ନାଇଁ ନା, ତ ପଇସା ପତର୍ କାଣା କରସନ୍ ବୋଲିକରି। ତ ଦିଦି ବୋଲୁଥିଲେ କି ଝିଲି ବୋଲୁଥିଲେ, ମୋର୍ ହେତ୍କି ସୋର୍ ନାଇଁ ନା, ଝିଲି ଦିଦି ଭିତରେ ମୁଇଁ କନଫ୍ୟୁଜ୍ ହେଇଯାଏସିଁ ସବୁଦିନ। ତ ମୁଇଁ ବି ସେଟା ନାଇଁ ଜାନେ କାଣା କରସନ୍ ଯେ। ହେଇ କ୍ୱେଶ୍ଚିନ୍ କିନି ତାକର୍ ବାପା ମା'ର୍ ମନରେ, ଆମର୍ ପରା ପାଟକର୍ ସବକର୍ ଲୋକର୍ ମନରେ, ସବକର୍ ମନରେ ଅଛେ ହେ ଗୁଟେ କ୍ୱେଶ୍ଚିନ୍ଟା। ତ ଏନ୍ତା ବି କହୁଥିଲେ, ତମେ ତ ଘର୍ ଚଲାସ ପରେ, ତ ଦେବ୍ର ପଇସା କାଏଁ କରସନ୍ ବୋଲି। ତ ଗୁଟେ ଟାଇମ୍ ଥିଲା, ମତେ ବି ଲାଗୁଥିଲା ଯେ କିନି ଦେବ୍ ତାକର୍ ପଇସାକେ ସେମାନେ ରଖୁଥିବେ କେନ ଗୁଟେ ବ୍ୟାଙ୍କ ଆକାଉଣ୍ଟରେ ବୋଲି। ତ ବ୍ୟାଙ୍କ ଆକାଉଣ୍ଟରେ ମୁଇଁ ଚେକ୍ କରାନି ତ ଚାରନାଟେ ବି ନାଇଁ ରଖବାର୍ ତାକର୍। ଆରୁ ଯାହା ରହେଲା ପଇସା ପତର୍ କଥା, ଯଦି ବାହାରେ କେନ ରଖୁଥିତେ ବେଲେ ତ ଜାନି ହେତା ନା ସେ ସବୁ କଥା କିନି। ହୋ ବୁଆ, ବୁଆ। ଥଣ୍ଡା ଥଣ୍ଡା ତରବୁଜ। ମୁଇଁ ବି ଆସିନି ଟିକେ କାଟନି ଆର୍ ଖେନି ବୁଆ, ମତେ ଯେନ୍ତା ଲାଗି ଯାଉଥିଲା ଯେ। ଯେ ପିଙ୍କଟା କେଁ କଲୁ ପଚାଡ଼ଟା, ମେଲା ମେଲା ହେଇଛେ ଯେ ତୋର୍ ପିଠ୍। ହେଁ ଗୋ? କେଁ କଲୁ ପିଙ୍କଟା? ମୋର୍ ଭିଉଅର୍ସ ମାନକର୍ ମନରେ ବୋଲି ନାଇଁ ସେ, ସବକର୍ ମନରେ ହେ ଗୁଟେ କ୍ୱେଶ୍ଚିନ୍ ଅଛେ। ମୋର୍ ମନରେ ତ ଆର୍ ଅଧିକା ହୁଙ୍କା ମାରି କରି ବାହାରୁଛେ ଯେ ପଇସା କରୁଛନ୍ ତ କରୁଛନ୍ କାଣା? ଯଦି ସେମାନେ ତାକର୍ ହାତେ ରଖୁଥିତେ ବେଲେ ବି ଲୋକର୍ନୁ ପଇସା ମାଗବାର୍ ନାଇଁ ପଡ଼ତା, ଲୋକର୍ନୁ କେନ୍ତା ସେ ପଇସା ମାଗୁଛନ୍? ଇ ସବୁ ଜିନିଷ୍ ମୋର୍ ମନରେ ବହୁତ ସାରା କ୍ୱେଶ୍ଚିନ୍ ଆଏସି, ଆରୁ ସବକର୍ ମନରେ ଯେତେ ଆଏସି ସେନୁ ଅଧିକା ମୋର୍ ମନରେ କ୍ୱେଶ୍ଚିନ୍ ଆଏସି। କାରଣ ଖରାପ୍ ଆଦତ୍ କିଛି ବି ନାଇଁ ନା, ମଦ୍ ନାଇଁ ପିଅନ୍, ଜୁଆ ନାଇଁ ଖେଲନ୍, ସିଗାରେଟ୍ ନାଇଁ ପିଅନ୍, କାହାର୍ ସଙ୍ଗେ ସଙ୍ଗ୍ ବି ନାଇଁ ହିଅନ୍ କି କିଛି ଏନ୍ତା ଖରାପ୍ ଆଦତ୍ ନାଇଁ ନା। ବିଚରାର୍ ପାଖେ ଏତ୍କି ଟାଇମ୍ ବି ନାଇଁ ନା, ମେହେଜିର୍ ସଙ୍ଗେ କଥା ହେବାର୍ ଲାଗି ଟାଇମ୍ ନାଇଁ ନା, ତ ଅଲଗା କାହାର୍ ସଙ୍ଗେ ଏବେ କାଣା କଥା ହେବେ? ମୋର୍ ଡର୍ ଯେନ୍ ବତରେ ଅଛେ ଯେ ଆର୍ କହ ନାଇଁ ନା, ତ କଥା ହେବାର୍ ହିମ୍ମତ୍ ହି ନାଇଁ କରନ୍ କାହାର୍ ସଙ୍ଗେ, ଆର୍ କିଏ କଥା ହୁଏ ବି ନାଇଁ। କାରଣ ମୁଇଁ ଇ ଲୋକକେ ତିହିଡ଼ିବାର୍ ଛାଡ଼ିକରି ସେଟାକେ ଝାଡ଼ମି, ହେନ୍ତା ବାଗି ଲୋକ୍ ଏ, ତ ହେଥିଲାଗି ତ ହିମ୍ମତ୍ ବି ନାଇଁ କରନ୍। ତ କାଣା କରୁଛନ୍ ଯେ କିଜାନି, ମୁଇଁ ହେଟା ବୁଝି ନାଇଁ ପାରବାର୍। ବାକି ପଇସା ଆନସନ୍, ଦେଖ୍ସିଁ ବି ମୁଇଁ, ଲେକିନ୍ ସେ ପଇସା ଘରେ ହିଁ ଆମର୍ ନାଇଁ ରହେ, ତ କାଣା କର୍ମା କହ, ଆମେ କାଣା କରିପାର୍ମା ତାଲେ? ତ ହେଇ କଥାଟା କିନି ସବକର୍ ମନରେ ଅଛେ। ଆରୁ ହେତିର୍ ହେ କ୍ୱେଶ୍ଚନ୍ ଆନ୍ସର୍ ତ ମୋର୍ ପାଖେ ବି ନାଇଁ ନା। ଆରୁ ସତେ ଖରାପ୍ ଆଦତ୍, ଆଗେ ଜୁଆ ଟିକେ ଟିକେ ଖେଲୁଥିଲେ ଯେ ଆମେ ସମସ୍ତେ ଭାବୁଁ ଯେ କିନି ପଇସା ଜୁଆରେ ନାଇଁ କରି ଉଡ଼ଉଛେ ବୋଲି ତାକର୍ ଦାଦା ବି କହନ୍ ସମସ୍ତେ। ଲେକିନ୍ ସେ ପଇସାଟା ଏବେ ତ ଜୁଆ ବି ଖେଲି ନାଇଁ ଯିବାର୍ ନା, ସେ ଲୋକର୍ ପାଖେ ଏତ୍କି ଟାଇମ୍ ନାଇଁ ହଉଛେ ଯେ ମତେ ଟିକେ ହସ୍ପିଟାଲ୍ ଫସ୍ପିଟାଲ୍ ନେସି କି କାଣା, ଆରୁ ସେ ଲୋକର୍ ପାଖେ ଏତ୍କି ଟାଇମ୍ ଥୋଡ଼ି ଅଛେ ଯେ ସେମାନେ ଯାଇକରି ତାସ୍ ଖେଲବେ କେଁ? କହି ତ ନାଇଁ ହୁଏ, ବାକି ସାମାନ୍ ଆନି ଯାଉଛେଁ ବୋଲିକରି ପଲେଇ ଯାଏସନ୍ ଯେ କେତେଟେ ପଇସା ଗନୁଥିଲେ, ବସ୍ ଖାଲି ଦେଖିଛେଁ ହେଟା ନା, ହେଟା ମୋର୍ ହାତ୍କେ ଚାରନାଟେ ନାଇଁ ଆସେ, ଜାନିଛ, କେତେ କାନ୍ଦି କୁଟି କରି ମାଗମି ବୋଇଲେ ଟଙ୍କା 100ଟା ମିଲବା। ତ ଇଟା ପୁରା ପାଏନ୍ ଅଟିଗଲା, ଦେଖି ପାରୁଥିବେ ପୁରା ହଦହଦା ହେଇଗଲା। ଇଟା ତ ଜଲ୍ଦି ଶୁଖବା ଆରୁ ମାନେ ଟିକେ ସେ ଫ୍ଲଫି ଟାଇପ୍ର ବନବା, ସଫ୍ଟ ମୋର୍ ମସ୍ତ ବନବା, ଜାନିଛ, ଟେଷ୍ଟି ଟେଷ୍ଟି ବନବା। ତ ତାପରେ ଇଟା ବରି ଟିକେ ଭାଜ୍ମି, ବରି ଚୁରା କର୍ମି। ମାଛ୍ ତ ଆନିକରି ଆସ୍ଲେ ନାଇଁ, ବରି ଚୁରା କର୍ମି, ଅଣ୍ଡା ଅମଲେଟ୍ କର୍ମି। ନନୀ ଦୁଇଟା ଅଣ୍ଡା ଆନି ଦେଇଛନ୍। ଏବେ କିନି 18 ବର୍ଷ ହେଲେ ବି ଟୁକିଲ୍ ମନକେ ଦେଖ କାଁ କାଣା ମିଲୁଛେ, ଖାଲି ଦେଖ, ଅଣ୍ଡା ମିଲୁଛେ 12ଟା, ତାପରେ ମୁଗଫୁଲି ଲଡୁ ମିଲୁଛେ, ତାପରେ ଚନା ମିଲୁଛେ, ଖଜୁର୍ ମିଲୁଛେ, ପ୍ରେଗନେଣ୍ଟ ହେଲେ ବି ମିଲୁଛେ, ଭୁଜା ମିଲୁଛେ, ମାନେ ଜନମ୍ରୁ ନେଇକରି ଦେଖ ହାଇସ୍କୁଲ, 3 ବର୍ଷ ଅଙ୍ଗନବାଡ଼ି ସେଣ୍ଟର, ଅଙ୍ଗନବାଡ଼ି ସେଣ୍ଟର ତାପରେ 8 କ୍ଲାସ୍ ତକ୍ କିନି ସେଟା ଫେର୍ ଭାତ୍ ଖାଇବେ, ବାକି 2 ବର୍ଷ କି 4 ବର୍ଷ +2 ପତେ ନାଇଁ ନା ବଲ ତ। ତାପରେ ହେତେ ଦିନ୍ ତକ୍ ଆର୍ କାଣା କାଣା ଯୋଜନା ବାହାରିବା ଯେ କିଜାନେ, ଆମର୍ ଟାଇମ୍ରେ ହେନ୍ତା କିଛି ନାଇଁ ଥିଲା, ନାଇଁ ତ ଏ ବୁଆ ଗୋ। ମତେ ଲାଗ୍ସି ଜାନିଛ ସବୁ। ଇଟା ତାପରେ ଅଣ୍ଡା ଅମଲେଟ୍ ଟିକେ କରିଦେମି, ଆରୁ ସିଆଡ଼େ ହେଟା ଟିକେ ଥଣ୍ଡା ହଉ, ତାପରେ ଯାଇକରି ସୁଖାମି। ବାସି ଅଛି କିନି, ବାସି ସଙ୍ଗେ ଯାହା ବି ହେଲେ ହେଇଯାଏସି। ଆମ୍ ଗୁଟେ ବି ରଖିଛେଁ ମୁଇଁ ଧୁଇ କରି, ସେଟା ଖାଏମି ମୁଇଁ, ଆରୁ ଆମ୍ ଆର୍ ବାସି ସାଙ୍ଗେ ବି ହେଇଯାଏସି ଜାନିଛ। ପିଆଜ୍ ଗୁଟେ ହେଲେ ବି ହେଇଯାଏସି। ତ ଇନ ତେଲ୍‌କେ ସବୁ କାଢ଼ିଦେମି, ବହୁତ୍ ତେଲ୍ ହେଲେ ହେନ୍ତା ବି ଭଲ୍ ନାଇଁ ଲାଗେ କହ। ମତେ ଲାଗ୍ସି ଯେ କିନି ଯେନ୍ ସାମାନ୍ ପତର୍ ଆନୁଛନ୍ କିନି, ଗାଡ଼ି ଗାଡ଼ି କରି ବସ୍ତା ବସ୍ତା କରି ଯେନ୍ ନାଇଁ ଫିକୁଛନ୍ କେଁ, ହେନ ସାୟଦ୍ ଆମର୍ ପଏସା ଯାଉଛି, ସାୟଦ୍ ମତେ ହେନ୍ତା ଲାଗୁଛେ ବଲ ତ। ମୁଇଁ ବି ନିଜେ ବୁଝି ନାଇଁ ପାରବାର୍ ଯେ ସତେ କାଣା ହେଇଛେ, କାଣା ନାଇଁ ହେବାର୍, କମାଲାଟା କେନ୍ତା ଧରା ନାଇଁ ଦଉଛି ବୋଲିକରି। ତ କହେବେ ଯେ ଦିଦି, ପୂଜା ପାଠ୍ ଟିକେ କରବନୁ ବୋଲିକରି। ମୁଇଁ ଜାନିଛେଁ ମୋର୍ ଭିଉଅର୍ସ ମାନେ ମତେ ହେତେ ଭଲ୍ ପାଏସନ୍। ତ ପୂଜା ପାଠ୍ କରବାର୍ କଥା ନାଇଁ ଉଠବାର୍ ଜାନିଛ କିନି। ପୂଜା ପାଠ୍ ମୁଇଁ ମନ୍ ବନାସି, 2-4 ଦିନ୍ କଲା ପରେ କିନି ଫିର୍ ଆମର୍ ଭିତରେ କିଛି ଏନ୍ତା ହେଇଯାଏସି ଯେ କିନି ଭଗବାନ୍ ଉପରୁ ହିଁ ବିଶ୍ୱାସ୍ ଉଠି ଯାଏସି। ତ ମତେ ଲାଗ୍ସି ଯେ କିନି ଆମର୍ ଯେନ୍ ସମ୍ପର୍କ ଉପରେ, ଆମର୍ ଯେନ୍ ପଏସା ଉପରେ କିନି କାହାର୍ ନଜର୍ ପଡ଼ିଗଲା, ସତ୍ କଥା କହେମି। ଆରୁ ଯେନ୍ ପଏସା ପତର୍ ମନ୍‌କେ ନାଇଁ କେଁ ଭିଡ଼ିଓରେ ନା ଦେଖାବ ଦିଦି ବଲନ୍ ଆର୍ କହନ୍, ସତ୍ କଥା ଏ। ମୁଇଁ ଯେନ୍ ଭିଡ଼ିଓରେ ଦେଖେଇ ଦିଏଁ, ଲୋକମାନେ ବୁଆ ବୁଆ କରନ୍, ଆମର୍ ପାଖର୍ ଆଖର୍ ପରା ପାଟକର୍ ଲୋକମାନେ ବି ଏତ୍କି ଟଙ୍କା କମୁଛେ, ଏତ୍କି ଟଙ୍କା କମୁଛେ। ତ ଏନ୍ତା ସବୁ ନଜର୍ ପଡ଼ିଗଲା ସାୟଦ୍। ଆର୍ ଦେଖ, ଏ ବର୍ଷେ ବର୍ଷେ ଏଖା ଆମେ କିନି 2 ବର୍ଷ, 3 ବର୍ଷ ଭିତରେ, ଲକଡାଉନ୍ ହେବାର୍ ଆଗରୁ ସୁନା 2 ଭରି ଘିନ୍ନୁ, ହେଁ। ତାପରେ ଲକଡାଉନ୍ ଯେନ୍ତା ହେଲା କିନି ଆମେ ଆଡ଼ବେଷ୍ଟର୍ ଛିଆନୁ। ଆଡ଼ବେଷ୍ଟର୍ ଛିଏଇ କରି କିନି ଯେନ୍ତା ଲକଡାଉନ୍ ଖୁଲ୍ଲା କିନି, ତାପରେ ମୁଇଁ ରୂପାର୍ ପାଞ୍ଜୁଲ୍ ଘିନ୍ନି, ତାର୍ ପରେ ଫ୍ରିଜ୍ ଘିନ୍ଲି, ତାପରେ ପଲଙ୍ଗ ଘିନ୍ନି। ଏନ୍ତା କରି ଡେଲି ଡେଲି ଯେନ୍ ମାସ୍‌କେ ମାସ୍ ଗୁଟେ ଗୁଟେ ଜିନିଷ୍ କରି ଯେନ୍ ନାଇଁ ଘିନି ବସ୍ନି ଏ, ହେଥିର୍ ଲାଗି ଫିର୍ ମୋବାଇଲ୍ ଦୁଇଟା ଘିନ୍ନୁ ବଡ଼୍ ବଡ଼୍‌ଟା। ତ ଏନ୍ତାରେ ଏଖା ଲୋକମାନଙ୍କର୍ ନଜର୍ ପଡ଼ିଗଲା। ଟୋଟାଲ୍ ଜିନିଷ୍‌ର ହେଲେ ଦେଖ, 1,05,000 ମୁଇଁ ହାର୍ ଦେଇଥିନି, ଆଡ଼ବେଷ୍ଟର୍ ଆମର୍ 45,000, ପଲଙ୍ଗ ଆମର୍ 30,000, ଫ୍ରିଜ୍ ଆମର୍ 20,000, ମୋର୍ ପାଞ୍ଜୁଲ୍ ହେଲା 11,000 କି 12,000, ତାପରେ ଦୁଇଟା ମୋବାଇଲ୍‌କେ ଆମେ ଦେଇଥିନୁ 35,000, ମାନେ ମୋର୍‌ଟା ହେଇଥିଲା 19,000, ତାକର୍‌ଟା ହେଇଥିଲା 13,000 ଏନ୍ତା, ତ 35,000 ପାଖାପାଖି ଦେଇଥିନୁ। ତ ଏନ୍ତା କରି ପଏସା କମଉଛେ ବୋଲିକରି ଭାଇ ଲୋକର୍ କିସ୍ ପଡ଼ିଗଲା, ମୁଇଁ କହି ନାଇଁ ପାରେ, ମାନେ ନଜର୍ ପଡ଼ିଗଲା, ଏନ୍ତା ଲାଗ୍ସି ମତେ ବଲ ତ। ଘାଏ ଘାଏ ମୁଇଁ ହେନ୍ତା ଭାବସିଁ। ଆର୍ ଆମର୍ ସମ୍ପର୍କ ଯେନ୍ ଖୁସ୍ ହେଇକରି ଭିଡ଼ିଓ ବନଉଥିଲୁ। ତ କଢ଼େଇକେ ନେସି, ପାଏନ୍ ସାଲେ ପକେଇ ଦେଇଥିମି। ପାଏନ୍ ସାଲେ ଯଦି ପଡ଼ିଥିବା ବେଲେ ପାଏନ୍ ଭିତରେ ଏନ୍ତା ମାନେ ଝପେଇ ଦେଇଥିମି ବଲ ତ, ଏଟା ବୁତରି ଯାଇଥିବା ଆରୁ ସଫା ହେଇଯିବା ଆରାମସେ, ନାହେଲେ ସଫା ନାଇଁ ହୁଏ। ତ ବସ୍ ସେଟା ଥିଲା କଥା। ଆରୁ ଇନ ଦେଖିପାରୁଥିବେ ଆରାମସେ କେତେ ବଢ଼ିଆ ସେ ପୁରା ଶୁଖିଯିବା। ତ ଇନ ଫିର୍ ଜାନିଛନ୍, ଇଟା ସେ ଅମଲେଟ୍ ବନଉଛେଁ, ଆର୍ ତାପରେ ସେଟାକେ ନେମି ଖରାରେ ଶୁଖେଇଦେମି। ଅମଲେଟ୍ ବି ହେଇଗଲା, ସବୁ ହେଇଗଲା। ତ ଇନ ଆକ୍ଚୁଆଲି ସୋଲାର୍ ମୁଇଁ ଚାର୍ଜ ନାଇଁ କରିଥିନି, ତ ସୋଲାର୍‌କେ ବି ଟିକେ ଚାର୍ଜ କରିଦେନି, ଆରୁ କେରେଟ୍ ଦେଇକରି ଇନ ଶୁଖେଇ ଦେଇଥିମି। ପରେ ନେଇକେ ନନୀ ଘର୍ ଛତ୍ ଉପରକେ ନେଇକରି ଶୁଖେଇଦେମି। ଇଛାନର୍ ବେଲକେ ତ ନାଇଁ ଯାଏନା ବେନି ବଲ ତ। ତ ବରି ଚୁରା ବାଟ୍ମି, ସେଥିର୍ ଲାଗି ସିଲ୍‌କେ ଧୁଇ ଦେସି ପହେଲା। ସିଲ୍‌କେ ଧୁଇ କରି ରଖିଦେମି, ଟିକେ ଶୁଖବା, ତାପରେ ବରି ଚୁରା ବନାମି। ଖରା ଦିନ ଯେ 2 ସେକେଣ୍ଡରେ ଶୁଖିଯିବା, ହେନ୍ତା ନାଇଁସି ଯେ ଖୁବ୍ ଟାଇମ୍ ଲାଗ୍ବା। ସିଆଡ଼େ ଆୟୁ ଅଣ୍ଡା ଘିନିକରି ଆସ୍ଲା ନା, ନି ଯାଏ ବେଲାକେ କିନି ନନୀକେ ମାଙ୍ଗଲି, ଲେକିନ୍ ସେ ଫେର୍ ଅଣ୍ଡା ଘିନି ଗଲା ଚାଲି ଚାଲି କରି। ତ ମୁଇଁ କହୁଛେଁ, ହେଟା ଫିର୍ କାଏଁ କରି ଗଲୁ ରେ, ନାଇଁ ଯାଇଥିତୁ ନା କିନି ବୋଲିକରି। ତ ଇନ ବରି ଚୁରା ବେଲେ ବି କିଛି ଲୋକ୍ ଆମର୍ ଇନ ନି ଜାନବାର୍ ତାଲି ଯେ ବରି ଚୁରା ବେଲେ କାଣା ବଲସନ୍। ଆମେ ପାଟନା ସାଇଡ଼୍‌ର ଯେତେ ଲୋକ୍ ଆଇଛୁଁ କିନି, ସେ ମାନେ ଯେନ୍ ଆମର୍ ବଲାଙ୍ଗୀରିଆ ଲୋକ୍, ତ ହେଇ ମାନେ ହି କିଛି କିଛି ଏନ୍ତା ଜାନିଛୁଁ। ଆର୍ ବାକି କିନି ବାଟର୍ ଲୋକ୍ ବାକି ବହୁତ୍ କମ୍ ଜିନିଷ୍ ଜାନସନ୍, ମାନେ କାଣା ସେଟା ବୋଲିକରି ପଚରାସନ୍ କିନି, ହେଥିର୍ ଲାଗି କହୁଛେଁ। ହେନ୍ତା ନାଇଁ କହବା ଯେ ମୁରୁଖଟା ମାନେ ବଲବାର୍ ମୁଇଁ। ପଚରାସନ୍ ବୋଲିକରି କହୁଛେଁ ଯେ ସେ ଜିନିଷ୍‌ଟା କାଣା ଏ, କେନ୍ତା ଲାଗ୍ସି, ଏନ୍ତା କରି ବନାଲେ କେନ୍ତା ଲାଗ୍ସି, ଯେନ୍ତା କି ମୁନଗାକେ ଭାଜଲେ କେନ୍ତା ଲାଗ୍ସି, ଖଡ଼ାକେ ଭାଜଲେ କେନ୍ତା ଲାଗ୍ସି, ଏନ୍ତା କଥା ମାନେ ପଚରାସନ୍ କିନି, ହେଥିର୍ ଲାଗି ମୁଇଁ କହୁଛେଁ। ନାଇଁ କହବାର୍, ହେଟା ମୁଇଁ କିଛି ଇନସଲ୍ଟ ନାଇଁ କରବାର୍ ଜିନିଷ୍ କିନି। ଜାନିଥିବେ ବହୁତ୍ ଲୋକ୍, ବାକି କିଛି ଲୋକ୍ ନାଇଁ ଜାନନ୍, ଯେନ୍ ମାନେ କି ପଚରାସନ୍ ଆମକେ ବଲ ତ। ଭାତ୍ ଦେଇଦେଲି, ଖଉଛନ୍ ବୁଆ। ଖରାରେ ରଟ୍ କରୁଛେ, ରଟ୍। ଚମକୁ ରାଧା, ଖାଲି ବୁଲ ନା ଖରା ଖରା ଟିଭି। ମାର୍ ଖାଇଲେ ମୁଇଁ ସୁଧରନ୍। ଖାଇ ସାର ଆର୍ ମତେ ଡାକ୍ ଦେବ, ମୁଇଁ ଖାଇମି, କାମ୍ ଅଛି, ଯିବାର ଅଛି। ମାରେ। ଗୋଡ଼ ଖଣିଆ ହେଲା ତେ ଖଣିଆ ହଉଥିସି। କାଲିର୍ ବାଇ ଘୁଡ଼ି ଘୁଡ଼ି ଚୁଡ଼ି ଚୁଡ଼ି ଇଆଡ଼େ କଲା ନା, ଆରୁ ଆମେ ଯେତେ ଆମ୍ ଶୁଖେଇଛୁଁ କି ନି, ସବୁ ଏବେକା ଦୁହୁରାମୁ ଗୁଟେ ଗୁଟେ କରି। ପହେଲା ତ ହେ ବାର୍ ଦୁଆର୍ ନିକେ ନି ନି କରି ରଖ୍ ଧନ ତୁଇ। ହେ କୁଲାଟା ମାନେ, ଇ ମା, ଗୋଡ଼ ତପି ଯାଉଛେ ଧନ ରେ। ଏଟା ତ ଆଛନ ବନାଲାଟା, କିଛି ନାଇଁ ହେବାର୍ ଟା ନି। ଏଟା ତ କିଛି ହେଲା ନା। ଏଟା ମାନେ ଯଦି ହିଟବା ତ ହିଟି ହୁଟା ପକାମା, ହେଲେ ଘୁଡ଼ୁ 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 କଲା ନା କାଲିର ଡରେ ଜଲ୍ଦି ଇ କରିଦଉଛେଁ। ଏ ମାମୁ ବି ଟା ହିଟାବି ଗୋ ଖଲିଲଟା। ଏଥି ଆର୍ ନାଇଁ ଦିଆନା, ପୁରା ଖଡ଼ଖଡ଼ି ଗଲାନା। ଭକୁଆ ଫିକୁଛି। ଘୁଡ଼୍ ଘୁଡ଼୍ ଚୁଡ଼୍ ଚୁଡ଼୍ କଲେ କିନି ଏନ୍ତା ଜିନ୍ ବତରେ ଡର୍ ଯେ କିନି ଆମର୍ କାଣା କହେବ। ତ ଇଟା ସବୁକେ ଆମେ ବେଟି ବୁଟା ନେସୁଁ ବୁଆ, ଫିର୍ କେତେବେଲେ ପାଏନ୍ ପୁନା ମାରିଦେବା ବୋଲିକରି ଡରେ। ତ ଚାଲନ୍ ଫିର୍, ସବୁକେ ନେମା ବେଟି, କେତେଟେ ଆମ୍ ଶୁଖେଇଥିନି ମୁଇଁ ଦେଖୁଛେ। ଆଉ ଦେଖୁଛେ ଆମର୍ ଅଂଶିଆ ଗୁଟିକେ ଦେଖି ଧରିକରି କେତେ ବତେ ଛମକ୍ ଛେଲ ବନିକରି ବୁଲୁଛେ। ତ ଇଟା ସବୁକେ ବେଟି ନେସି। ଆରୁ ଥାଲିଟା ତ ଶୁଖବାର୍ ନାଇଁ ତାଲି, ଜରିଥି ଦେଇଛେଁ, ଯେହେତୁ କପଡ଼ାରେ ଦେଇଥିଲେ ଶୁଖିଯେତା, କାଲକେ କପଡ଼ାରେ ଟ୍ରାନ୍ସଫର୍ କରମି। ଆର୍ ଭିଡ଼ିଓଟାକେ ଇନ ମୁଇଁ ଏଣ୍ଡ କରୁଛେଁ। ଆଶା କରୁଛେଁ ଆପଣମାନଙ୍କୁ ଆମର୍ ଭିଡ଼ିଓ ଭଲ୍ ଲାଗିଥିବା। ଯଦି ଭଲ୍ ଲାଗିଥିଲେ ଲାଇକ୍, ସେୟାର, ସବସ୍କ୍ରାଇବ୍ କରିବେ। ମୁଇଁ ରହିସି, ବାଏ ବାଏ।